ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜକା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ବହୁତ ହି ଟେଷ୍ଟ ନୂଆ ରେସିପିଟିଏ। ଭିଡିଓକେ ଏଣ୍ଡ ତକ୍ କଣ୍ଟିନ୍ୟୁ କରୁନ୍। ଏଇଟା ଦେଖୁନ୍, ସାରୁ ପତ୍ର ନେଇଯାଇଛେଁ ତିନ୍ ଚାରିଟା। ସାରୁ ପତ୍ରରେ କେନ୍ତା କରି ଆପଣମାନେ ମାଗୁର ଝୋଲର ସ୍ୱାଦ ପାଇପାରବେ, ଏ ଭିଡିଓଟା ଦେଖିବେ, ବହୁତ ହି ଇଣ୍ଟରେଷ୍ଟିଂ ଭିଡିଓ ଏ। ଏନ୍ତା କରି ସାରୁ ପତ୍ରକେ ତିନ୍ ଚାରି ଫାଲ୍ କରିଦେବେ। ସେ ଡେଟି ଥିସି, ସେଥିର ଲାଗି ସେଟାକେ ଅଲଗେଇ ଦେବେ। ଦେଖୁନ୍, ଆଉ ଇଟା ନେଇଯାଇଛେଁ ମୁଇଁ ବିରି ଆଉ ଜିରା ଆଉ ସେଥିରେ ମିର୍ଚା ଟିକେ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ବିରିକେ ଆଗଲିନୁ ବୁତରେଇ ଦେଇଥିବେ। ଏନ୍ତା କରି ସେ ପତ୍ରରେ ସବୁ ଆଡ଼କେ ଟିକେ ଦେଇଦେବେ। ଦେଖୁନ୍ କେନ୍ତା କରି ଦଉଛେଁ ଯେ, ସେ ଫାଲ୍ କରିଥିବା ପତ୍ରକେ ତିନ୍ ଚାରିଟା ପତ୍ର ନେଇଯିବେ, ଯେନ୍ତା କି ମୋଟା ହେବା। ଆପଣମାନେ ସାରୁ ପତ୍ରରେ ଝୁରିର ସ୍ୱାଦ୍ ପାଇପାରବେ। ଝୁରିରେ ତ କଣ୍ଟା ଥିସି, ଇଥିନ୍ ବିନା କଣ୍ଟା ବାଲା ଝୁରି ତୁନ୍ ଖେଇ ଦେଖିବେ, ଘରେ ବନେଇ ଦେଖିବେ, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ଦେଖୁନ୍, ଇଟା ଚାରିଟା ପତର୍ ନେଇଯାଉଛେଁ ଆଉ ସବୁଥିରେ ସେ ବିରି ପିଠଉକେ ଦେଇ ଦଉଛେଁ ଭଲ୍ କରି। ଭଲ୍ କରି ପାଲିସ୍ କରି ଟିକେ ବାଟି ଦେବେ, ବଢ଼ିଆ ହେବା ଦେଖିବେ। ଏଇଟା ଦେଖୁନ୍, ଆଉ ଗୁଟେ ପତ୍ରରେ ବି ଦେଇ ଦଉଛେଁ। ଭଲ୍ କରି ଟିକେ ସବୁଆଡ଼େ ଦେଇଦେବେ। ଆଉ ଏନ୍ତା ମୁଡ଼ି ମୁଡ଼ି ତାର୍ ପଛଆଡ଼େ ବି ଟିକେ ଦେଇଦେବେ, ବହୁତ ବଢ଼ିଆ ହେବା ଦେଖିବେ। ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ବା। ବିନା ଆଇଁଷ ବାଲା ଝୁରି ତୁନ୍ ଏ। ସବୁଆଡ଼େ ଟିକେ ଭଲ୍ କରି ଦେବେ, ମୁଡ଼ି ମୁଡ଼ି ଦେବେ, ଦେଖିବେ ବହୁତ ବଢ଼ିଆ ଲାଗ୍ବା। ଏଇଟା କାଣା କର୍ମା ଦେଖୁନ୍, ସବୁ ପତ୍ରରେ ଏନ୍ତା ଭଲ୍ କରି ଦେଇଦେବେ ସେ ବିରି ପିଠଉକେ। ଭଲ୍ କରି ଟିକେ ଏନ୍ତା ମୁଡ଼ି ଦେବେ ସବୁ ଆଡ଼କେ। ଆପଣମାନେ ସିଓର ଘରେ ଟ୍ରାଏ କରବେ। ଦେଖୁନ୍, ଇଟା ଇଟଲି ଛାଞ୍ଚରେ ଆମେ ରଖିଦେମା। ଇଟଲି ବାଗିର୍ ଇଟା ସିଝେଇଦେମା ପହେଲା। ଦେଖୁନ୍, ଇଟା ଇଟଲି ଛାଞ୍ଚରେ ପାଏନ୍ ଗରମ୍ କରିଦେଇଥିଲି। ପାଏନ୍ ଗରମ୍ ହେଇଗଲା କି ଇଟା ଦେଇଦଉଛେଁ। ଦେଖୁନ୍, ଗୁଟେ ଥିରେ, ଇଟା ଛୋଟ୍ ଛାଞ୍ଚ ଏ ତ ଦୁଇ ଦୁଇଟା ଦଉଛେଁ, ଆପଣମାନଙ୍କରଟା ବଡ଼ଟେ ବଲେ ତିନିଟା ଚାରିଟା ବି ଦେଇପାରବେ। ଦେଖୁନ୍, ସବୁଆଡ଼େ କେନ୍ତା ଦେଇଛେଁ, ଦୁଇ ଦୁଇଟା ଦେଉଛେଁ। ପାଏନ୍ ବେଶୀ ନି ଦେବେ, ଟିକେ କମ୍ ଦେଇଥିବେ। ଇଟଲି ଆପଣମାନେ ଯେନ୍ତା ବନାସନ୍ ହେନ୍ତା ହିଁ ଏଟା ସିଝେଇ ଦେବେ ପହେଲା। ଦେଖୁନ୍, ଢାପି ଦେଇଛେଁ। ତ ସେଥିରେ ମସଲା ଲାଗ୍ସି, ଜିରା, ଧନିଆ ଆଉ ଲେସୁନ୍, ମିର୍ଚା, ସୁର୍ସୋ ଆଉ ଛୋଟ୍ଟେ ପିଆଜ୍ ନେଇଛେଁ। ଆଉ ସେଥିରେ ପତାଲି ଦେମା ଚାର୍ ପାଞ୍ଚଟା, ଯେନ୍ତା ଝୁରି ତୁନ୍ ରାନ୍ଧସନ୍ ହେନ୍ତା ହିଁ ହେବା। ଦେଖୁନ୍, ଏଟା ସିଝିଗଲାନ, ତ ଏନ୍ତା ପିସ୍ ପିସ୍ କରି କାଟିଦେବେ। ଦେଖିବେ, ବହୁତ ଟେଷ୍ଟ ଲାଗ୍ବା। ଝୁରି ତୁନ୍ ଯେନ୍ତା ନି ରାନ୍ଧସନ୍ ହେନ୍ତା ହିଁ ରନ୍ଧା ଯାଏସି ଏଟାକେ। ଦେଖୁନ୍, ତାପରେ ଏଟା ଗୁଟେ ମୁଇଁ ତାୱାକେ ଗରମ୍ କରିଦେଇଛେଁ। ଗରମ୍ ହେଇ ସାରଲାନ, ଏଟା ତେଲ୍ ଟିକେ ଦେଇଦେମା ପହେଲା। ଝୁରିକେ ଆମେ ଯେନ୍ତା ଭାଜସୁଁ ପହେଲା, ଏଟା ବି ହେନ୍ତା ପହେଲା ଭାଜି ଦେବେ। ଦେଖୁନ୍, ସବୁଆଡ଼େ ଦେଇଦେବେ। ଆପଣମାନେ ଚାହିଁଲେ ଛାନି ବି ପାରବେ। ଦେଖୁନ୍, ଏନ୍ତା ଲାଲ୍ କରି ପୁରା ସବୁକେ ଟିକେ ଭାଜି ଦେବେ। ଆଉ ଦେଖୁନ୍, ଏଟା ଭାଜି ସାରିକି ଗୁଟେ କଢ଼େଇରେ ତେଲ୍ ଟିକେ ଦେଇଦଉଛେଁ। ଗରମ୍ ହେଇ ସାରଲା କଢ଼େଇ କି, ତେଲ୍ ଗରମ୍ ହେଇ ସାରଲେ ଆମେ ଇହାଦେ ଏଥିରେ ସୁର୍ସୋକେ ଦେଇଦେମା। ଦେଖୁନ୍, ତେଲ୍ ବି ଗରମ୍ ହେଇ ସାରଲାନ। ଆଉ ସୁର୍ସୋକେ ଟିକେ ଭଲ୍ କରି ଫୁଟି ଦେବେ। ଆଉ ଦେଖୁନ୍, ଇଟା ସେ ମସଲାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତେଲ୍ ଗରମ୍ ହେଇ ସାରଲା କି, ସୁର୍ସୋ ଫୁଟି ସାରଲା କି ମସଲାକେ ଦେଇଦେଲି ଆଉ ସେଥିରେ ହଲ୍ଦି ଦେଇଦେଇଛେଁ। ଭଲ୍ କରି ଟିକେ ଘାଣ୍ଟି ଦେବେ। ଆଉ କଲର୍ ଗୁଣ୍ଡ ଦେଇଛେଁ, କଲର୍ ଆସବାର୍ ଲାଗି। ଆପଣମାନେ ସିଓର ଟ୍ରାଏ କରୁନ୍ ଥରେ, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ଆଉ ମସଲା ଭାଜି ସାରିଲେ କି ପତାଲିକେ ଦେଇଦେବେ, ଭଲ୍ କରି ଟିକେ ପତାଲିକେ ବିଲେଇ ଦେବେ। ଦେଖୁନ୍, ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆଉ ବେଶୀ କିଛି ମସଲା ଦେବାର୍କେ ନି ପଡ଼େ। ଆଉ ମସଲା ହେଇସାରିଲେ ସେଥିରେ ପାଣି ଦେଇଦେବେ। ପାଣି ଫୁଟି ସାରିଲା କି ଆମେ ସେଥିରେ ସେ ଭାଜିଥିବା ସାରୁ ପତ୍ରକେ ଦେଇଦେମା। ଦେଖୁନ୍, କେନ୍ତା ବଢ଼ିଆ ହେଇଛେ, ଲାଲ୍ ଜର୍ ଜର୍ ପୁରା, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ଛୁରୀ ତୁନ୍ ପୁରା ଫେଲ୍ ଏ ଇ ସାରୁ ପତ୍ର ଆଗରେ। ଖେଇ ଦେଖିବେ, ପୁରା ଝୁରି ତୁନ୍ ଏନ। ଭିଡିଓଟି ପସନ୍ଦ ଲାଗଲେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଭିଡିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଏନ୍ତା ନୂଆ ନୂଆ ରେସିପି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ରହୁଛେଁ, ଜୟ ଜଗନ୍ନାଥ।